ମୋର୍ ନାଁ ହଉଛେ ଆଜ୍ଞା ଜିନ୍। ଖାନା ଖାଏସି କମ୍, ଆରୁ ମଦ ପିଇସି ଟିନ୍ ଟିନ୍। ହୋଲି ଦିନ ଜନମ ହେଲି ବଲିକର ଆଜ୍ଞା, ମୋର୍ କଲର୍ ହେଇଗଲା ଆଜ୍ଞା କ୍ରିମ୍। କାଣା କହେମି ମହାପ୍ରଭୁ ମୋର୍ ଦୁଃଖର୍ କଥା। ମୁଇଁ ସାନ୍ ଥିଲା ବେଲେ ଆଜ୍ଞା, ଆମର୍ ଗାଁକେ ଶୁକ୍ଲାମ୍ବର କହିକର ଗୋଟେ ବାବା ଆସିଥିଲେ ଆଜ୍ଞା। ମଜାକ ମଜାକ ନେ ଆଜ୍ଞା, ଶୁକ୍ଲାମ୍ବର ବାବାର ପୁଛିକେ ଦେଲି ଘିଚି। ଆଚ୍ଛା। ବାବା ତ ପୁରା ପରଖର ହେଇଗଲେ ଆଜ୍ଞା। ଆରେ ହେନ୍ତା ମନ୍ତର ମାରି କରି ମୋକେ ହଗରି ଗଡୁ ଭିତରେ ଦେଲେ ଭରି। ମୋକେ ତ ଅଭିଶାପ ପଡ଼ିଛେ ଆଜ୍ଞା। ହଗରି ଗଡୁ ଯାହାର ପାଖେ ଥିସି, ସେ ମୋର୍ ମାଲିକ ହେସି। ଆଚ୍ଛା। ଆର୍ ସେ ହଗରି ଗଡୁଟା ଆଜ୍ଞା, ଏବେ ଗୋଟେ ଚୋର୍ ପାଖେ ଅଛେ। ସେଥିର୍ ଲାଗି ଆଜ୍ଞା, ମୋକେ ସେ ବେଟା ଚୋର୍‌ର ଗୁଲାମି କରବାକେ ପଡୁଛେ ଆଜ୍ଞା। ସେ ବେଟା ଚୋର୍, ସେ ବେଟା ଚୋର୍ ଆଜ୍ଞା, ମୋକେ କିଏ ବୁଇଲବାରି କାମ କରୁଛେ ଆଜ୍ଞା। ଦିନ ବେଲା ତ କାମ କରୁଛେ, କରୁଛେ, କରୁଛେ ଆଜ୍ଞା। ଆଚ୍ଛା। ରାତି ନେ ବି ରେଷ୍ଟ ଟିକେ ନେଇ ନା ଆଜ୍ଞା। ରାତି ହେଲେ ଆଜ୍ଞା ଚୋରି କରବାର ଲାଗି ପଠାସି। ଇଟା ଆଜ୍ଞା ମୁଇଁ ଚୋରି କରି କର ଆସୁଛେଁ ହୋ। ଆର୍ ମୋର୍ ପଛାଡ଼େ ଆଜ୍ଞା 10ଟା କି 15ଟା ଲୋକ୍ ଗେଡ଼ା ଧରି କରି ନର୍ଦୁଛନ୍ ଆଜ୍ଞା। ଆଚ୍ଛା। ମୁଇଁ ଯଦି ଇନ ଧରା ଧରି ଯଦି ପଡ଼ିଗଲେ ଆଜ୍ଞା, ମୋର୍ ଆରୁ ରକ୍ଷା ନେଇ କି କର ନେଇ। ମୋର୍ ଶାଗୁଆ କଲର୍‌କେ ପୁରା ଲାଲ କରିଦେବେ ଆଜ୍ଞା। ଆଚ୍ଛା। ନେଇ ବୁଆ, ମୁଇଁ ଇନ ଅଯଥା ଭାଷଣ ନେଇ ମାରି କରି ପଲାବାର କଥା ଏ ବୁଆ। ଜିଇଁଥିଲେ ଜିବକା, ଆର୍ ମରିଗଲେ ଛେତକା। ନେଇ ଆଜ୍ଞା, ମୁଇଁ ପଲାବାର କଥା ଏ ବୁଆ। ଟାଟା ଆଜ୍ଞା, ବାଏ ବାଏ ଆଜ୍ଞା, ଟାଟା ଆଜ୍ଞା, ବାଏ ବାଏ। କଣ? पीछे देखो, पीछे। पीछे देखो, पीछे। ଆଜ୍ଞା ନମସ୍କାର। ଭଲ୍ ଭଲ୍ କେ ଆଜ୍ଞା। ଏ! ତମେ ମନ୍ ଯଦି ମୋକେ ହାତ୍ ଯଦି ଲଗେଇ କର ଦେଖିଛ ବେଲେ, ଇ କଥା ଯଦି ମୋର୍ ଗୁରୁକେ ଭନକ ବିଟିକେ ଲାଗିଯିବା ବେଲେ ଜାନବ, ତମର୍ ଦଶା କେନ୍ତା ହେବା ଯେ। ତମେ ନାଇଁ ଜାନ ବେ ମୋର୍ ଗୁରୁ କିଏ ଯେ। ଆବେ, କିଏ ବେ ତୋ ଗୁରୁ? The most powerful, criminal minded and very intelligent person. ଚୋର ମାନକର ବାଦଶାହ, ଲୁଟେରା ମାନକର ସରଦାର, କ୍ୟାପ୍ଟେନ ଜ୍ୟାକ୍ ସ୍ପାରୋ। Twinkle, twinkle, little star. Jack Sparrow, Jack Sparrow ମୁଇଁ, ଲୁଟେରା ମାନକର ସରଦାର। ମୋର୍ ଜାନ, କଥାରେ ଅଛେ, ଶୋଇଥିଲା ବାଘ ଆର୍ ଜଲୁଥିଲା ଆଗ ସଙ୍ଗେ ମଜାକ ନାଇଁ କର। ପରିଣାମ ବହୁତ महंगा ପଡ଼ି ଯାଏସି। अब सोया हुआ शेर जाग चुका है, वक्त की तेवर बदल चुका है। थोड़ा संभल कर रहना, क्योंकि तुम जिस आग से खेल रहे हो, वो आग तुम्हारा तबाही लेके आ चुका है। ଲାଗୁଥିଲା, ମୋର୍ କାହାନୀ ଖତମ ହେଇଗଲା। ଗୁଟେ ଗୁମନାମ ସହରେ ମୋର୍ ବଜୁଦ ମିଟିଗଲା। ହେଲେ ସେମାନଙ୍କୁ କାଣା ଜଣା, ବାଜିଟା ଉଲ୍ଟା ପାଲଟି ଯାଇଛି। ସାପ୍ ସିଢ଼ି ଖେଳରେ ଏବେ ନେଉଲା ପଶି ଆସିଛେ। ଏବେ ତମେ କୁହ, ତମକୁ ଛାଡ଼ି ଦିଆଯିବା କି ଫାଡ଼ି ଦିଆଯିବା? ମୋର୍ ଭାଇ, ଅବକା ଶୁନୁ। ଇତିହାସ ବଦଲି କରି ଲେଖା ହେବା ଗୋଟେ ନୂଆ ଚାପ୍ଟର, ଯେନ ଚେହେରା ମୋର୍ ଇନସାନ ଥିବା, ହେଲେ ମୋର୍ ଭିତରେ ଥିବା ମନଷ୍ଟର। ମୋର୍ ଦିମାଗ ଖରାପ, ତୀର ଜଖମ ଦେବା ସବକେ ଜବାବ। ଅନ୍ଧାର ରାତିରେ ମୁଇଁ ଚିଙ୍ଗାରିଆ, ଜ୍ୟାକ୍ ସ୍ପାରୋ ଆଇଲା ଦେଖ ମାରି କରି ସ୍ୱାଗ। ଏ ମେହଫିଲ ଜଲବା, ମାହୋଲ ଏବେ ଗରମ ହେବା। ଏଠାନୁ ସରିଥିଲା ସେଠାନୁ ଫେର ଶୁରୁ ହେବା। ଦେଖବା ଦୁନିଆ ସେ ଲେଭେଲର ଉଡ଼ାନ ହେବା। ଯେତେ ବି ଜଲନେ ବାଲା ହେ ଫାଡ଼ି ଫାଡ଼ି ଦେଖୁଥିବା। ତୁଇ ଯଦି ଶେର୍ ବେଟା, ମୁଇଁ ତୋର୍ ଶିକାରୀ। ମଦର ସୌଦାଗର, ମୁଇଁ କାହାକେ ନାଇଁ ଡରି। ବଡ଼ିଆ ପିଲା, ମୋର୍ ଭାଷା ସମ୍ବଲପୁରୀ। ବରାବରି କରବୁ ବେଲେ ବାପକେ ବୁଧରି। ଫରକ ନାଇଁ ପଡ଼େ କାଣା କହୁଛେ ଜମାନା। ମନ ମର୍ଜିର ମାଲିକ କେ ତୋର୍ ଜ୍ଞାନ ନାଇଁ ସୁଲା। ଜିତ୍ ସଙ୍ଗେ ମତଲବ, ମୁଇଁ ପଇସାର ଦିବାନା। ସମୁନ୍ଦର ପାଏନ୍ କେ କାଣା କରିପାରବ ନାଇଁ। ପଇସା, ପଇସା ମୋର୍ ଜିନ୍ଦଗି, ପଇସା ମୋର୍ ଜାନ, ପଇସା ମୋର୍ ମାଇ ବାପ୍, ପଇସା ଭଗବାନ। ଲଭ୍ ଲାଗି ନାଇଁ କରେ ମୁଇଁ ଟାଇମ୍ ବେକାର। ଆରେ ପଇସା ଥିଲେ ମିଲି ଯାଏସି ହଜାର ହଜାର ପ୍ୟାର। ମୋର୍ ଭାଇ, ମଜା ଆସିଗଲା ବୋ। ଗୁରୁ, ମଜା ଆସିଗଲା ଗୁରୁ। ହେଲେ ପିକ୍ଚରଟା ଏବେ ବାକି ଅଛି। ଯା, ଭାଟିକେ ଯା, ଆର୍ 10ଟା ବିୟର ଆର୍ 20ଟା ଖମ୍ବା ନିକର ଆନବୁ। ଆର୍ ତୋର୍ ଲାଗି ଝିଲି ଆନବୁ। ଯା, ଯା। ଠିକ୍ ଅଛେ ଗୁରୁ। ଯା ବେ ଯା। ଯେ ଗୁରୁ, ପଇସା? ପଇସା? ହଁ। ଏବେ ଚୋରି କଲେ ଆନଲୁ ଯିବେ। ସୋର୍ ଟିକେ କରନୁ ଗୁରୁ। ମୁଇଁ ଯେତେ ବି ପଇସା ଚୋରି କରି କରି ଆନୁଛେଁ ଯେ ତ ଗୁରୁ, ସବୁ ପଇସାକେ ଖାଲି ଟୁକେଲ ଚକର ନେ ଉଡ଼େଇ ଦଉଛ। ଯେତେ ପଇସାକେ ହେଲେ ବି ଟୁକେଲ ଚକର ନେ ଉଡ଼େଇ ଦଉଛ। ଆଚ୍ଛା। ଗୁରୁ, ତମର ଇ ଚଲନର ଲାଗି ତ ଗୁରୁ ତମର ବୁଆ ତମକେ ଘର ନୁ ଲାତ ମାରି କର ବାହାର କରଲା ହୋ। ଆଚ୍ଛା। ପବ୍ଲିକ ଦେଖୁଛନ୍ ୟାର, ମୋର ଏତେ ଇନସଲ୍ଟ କାଏଁ ଯେ କରିଛୁ? କିଛି କଥା ନାଇଁ। ଏବେ ଗୋଟେ ଏନ୍ତା ଘରକେ ଲୁଟି ଯିମା, ତାର ଘରର ସବୁ କିଛି ପୁରା ସଫା କରିଦେମା, ସଫା। ଆଚ୍ଛା। ଦରକାର ନାଇଁ, ଦରକାର ନାଇଁ ଗୁରୁ, ମୁଇଁ ଆରୁ ଚୋରି କରି ଯାଇ ନାଇଁ ପାରେ। କେଁ ହେଲା ବେ? ଆଜକେ 4 ମାସ ହେଲା ତମର ପାଖେ ଗିଆ ବୁଇଲବାରି କାମ କରୁଛେଁ। ହେଲେ ଆଜ୍ ଘର ତକ୍ ଥରେ ହେଲେ ମୋକେ ପ୍ରେଗନେଣ୍ଟ କଲ ନା କେଁ? ଏ ଶଳା, କାଣା କହୁଛୁ ବେ? କାଣା କହୁଛେଁ? ଦେଖୁଛ ତ ଗୁରୁ ମୋର୍ ହାଲତ। ଆଗେ ମୁଇଁ କେତେ ହ୍ୟାଣ୍ଡସମ୍ ଥିଲି। ମୋକେ ଦେଖବାର୍ ଲାଗି ଟୁକେଲ ମାନେ ଲାଇନ୍ ଲାଗୁଥିଲେ, ଲାଇନ୍। ଏବେ ବୁଢ଼ୀ ଶୁଣି ଗୋଟେ ବି ନେଇ ପଚାରବାର୍। ଗୁରୁ। ଚିନ୍ତା ନାଇଁ କର। ଦେଖୁଛ ତ ଗୁରୁ ମୋର୍ ହାଲତ। ବାଲ୍ କାଟବାର୍ ଲାଗି ପଏସା ନାଇଁ ହେ। 5 ମିନିଟର ଲାଗି ହେ ସ୍କୁଲ ପଛଆଡ଼େ ଶୋଇ ଦେଇଥିଲି ଯେ, କାହିଁର୍ ଗଞ୍ଜା ଗୋଟେ ଆସ୍ଲା ଆର୍ ମୋର୍ ମୁଡ଼େ ଅଣ୍ଡା ଦେଇକରି ପଲେଇ ଗଲା। ଇ ସାଇଜର ଥିଲା ହୋ, ଯେ ପୁର୍ଗି କର ଖାଇଦେଲି। ଆଚ୍ଛା। ଗୁରୁ। ଅବେ। ଆଗେ ମୋର୍ 4 ମାସର ପଏସା ସବୁ ପ୍ରେଗନେଣ୍ଟ କର, ତାର୍ ପଛେ କଥାବାର୍ତ୍ତା। ଆରେ ବେଟା, ଶଳା ଗଞ୍ଜା ମୁଡ଼ିଆ, ଭାଲୁ ମୁହାଁ, ନିଲିଆ ମୁହାଁ। ସେଟା ପ୍ରେଗନେଣ୍ଟ ନାଇଁ ସେ, ପେମେଣ୍ଟ ଏ, ପେମେଣ୍ଟ। ଓହୋ। ଆଚ୍ଛା। ଓହୋ, ମୁରୁଖ। Pregnant, payment. Payment. ହଁ, ପେମେଣ୍ଟ। ଚାଲ୍, ଏବେ ଯାର୍ ଘରକେ ବି ଲୁଟି ଯିମା, ତାର୍ ପୁରା ଖାଲି କରିଦେମା, ପୁରା ସଫା। ଗୁରୁ, ଠିକ୍ ଅଛେ ଗୁରୁ। ହେନ୍ତା ହେଲେ ମୁଇଁ ବାଡୁନ୍ ଦୁଇଟା ଆନସି ଗୁରୁ, ସବକର ଘରକେ ସଫା କରିଦେମା ଗୁରୁ। ନେ ରେ ବେଟା, ତୋକେ ତାର୍ ଘରକେ ସଫା କରବା ଲାଗି ଯାଉଛେଁ ବୋଲଛେଁ ବେ। କେନ୍ ଆସେ ଗୁରୁ? ତାର୍ ଘରକେ ଲୁଟି ଯିମା, ସବୁ ମାଲ ଧରି ଆନମା ବୋଲୁଛେଁ। ଓହୋ। ଆର୍ ଆସଲେ ତୋର ପେମେଣ୍ଟ, ପ୍ରେଗନେଣ୍ଟ ଯେଟା ବି କରିଦେବି ହେଟା। ଠିକ୍ ଅଛେ ଗୁରୁ। ଯେ ଗୁରୁ, ଗୋଟେ ପ୍ରୋବ୍ଲେମ ଅଛେ ଗୁରୁ। ଫିର୍ କାଣା ହେଲା ବେ? ଇ ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲ ବାଲା ତ ଗୁରୁ ସବକର ଘରେ ସିସି କ୍ୟାମେରା ଲଗେଇ ଦେଇଛେ ନା ଗୁରୁ। ଆଚ୍ଛା। ଯାର୍ ଘରକେ ବି ଚୋରି କରି ନେଇ ଯିବ କେଁ ଗୁରୁ? ଚୋରି କାମ ନେଇ ସରୁ ସରୁ ତ ଗୁରୁ ଲୋକ୍ ଗେଡ଼ା ଧରି କରି ରେଡି ଥିସନ୍ ନା ଗୁରୁ ମାରବାର ଲାଗି। ଆଚ୍ଛା। ଇ ବେଟା ମହେନ୍ଦ୍ର କେତେ କଥା କହିସି। ର ରେ ମହେନ୍ଦ୍ର, ତୁଇ ଯଦି ଖଣା ଠକେ ବେଲେ ମୁଇଁ ବି ଗୋବର ଠକେ। ଏ ଭାଇ, ଆମେ ନା ଚୋରି କରି ନି ଯାଉଁ, ଆମେ ଭେଷ ବଦଲି କରି ଲୋକକେ ଚୁନା ଲଗେଇ ଯିମୁ। କେନ୍ତା ଅଛେ? ଗୁରୁ। ହଁ। ହେନ୍ତା ହେଲେ ତମେ ବନବ ଶିବ, ଆର୍ ମୁଇଁ ବନବି ତମର ପୂଜାରୀ। ଆଚ୍ଛା। ଏ ବୁଆ, ଗଲା ବର୍ଷ ଶିବ କରିଥିଲୁ ଯେ କେନ୍ତା କେନ୍ତା ହେଲା ସୋର୍ ନି ଏକେ। ଶିବ କମିଟି ନି। ମୁଇଁ ବନମି ଭୂତ, ଆର୍ ତୁଇ ବନବୁ ଗୁନିଆ। ମାନେ? ମାନେ ଆମେ ଦୁଇ ଭଣ୍ଡ। କରିବା କାଣ୍ଡ। ଆଚ୍ଛା। ହେଲେ କାର୍ ଘରନୁ ଷ୍ଟାର୍ଟ କଲେ ଭଲ୍ ରହେବା ଗା? ଏ ଭାଇ। ଓ। ଗୋଟେ ଲୋକକେ ମୁଇଁ ଜାନିଛେଁ, ସେ ବେଟା ମୋବାଇଲ ନି ଧରେ, ତାର୍ ଘରକେ ଯାଉଁ ଆରୁ ସଫା କରିଦେମୁ, ସଫା। ତ ଶୁଣ ଗାଁ ବାଲୋ, ତୁମର ଏରିଆକେ ଲୁଟେରା ମାନକର ସର୍ଦ୍ଦାର କ୍ୟାପ୍ଟେନ ଜ୍ୟାକ୍ ସ୍ପାରୋ ଏଣ୍ଟ୍ରି କରିଛେ। ନିଜର ନିଜର ଘରକେ ତାଲା ଦି କର ରଖ। ନିଜର ନିଜର ନାଡ଼ା କସି କର ରଖ। କାଏଁ କି ତମର ହଗରି ଗୋଡୁ ତକ୍ ବି ନେଇ ଛାଡୁ। ସବକେ ଲୁଟି ନେମୁ। ଚାଲ ଗୁରୁ। ହେଇ ଯା ସୁରୁ। ମାରି ଚାଲ।